ଭାବି ନାଇଁ ଥିନି କେବେ, ହେବୁ ତୁଇ ମୋର୍ ବେକର୍ ଫାଶୀ। ଭଲ୍ ପାଇ ଆଜି ତତେ, ହେଇଗଲି ମୁଇଁ ଦୋଷୀ। ତତେ ଛାଡ଼ି କେନ୍ତା ରହି ପାରମି ମୁଇଁ? ଏ ଯମରାଜା, ନାଇଁ ଯା ମତେ ନାଇଁ ପାରେ ବଞ୍ଚି, ନାଇଁ ଯା ମତେ ଲେଖୁଛେ ଚିଠି। ଆଜି ନ୍ୟୁ ଲୁକ୍‌ରେ ବାହାରିଛନ୍ ଚୁନି। ସୁଟିଂ ଆସିକରି କେନ୍ତା ଲାଗୁଛେ? ନମସ୍କାର ଏବଂ ବହୁତ ହି ଭଲ ପାଇବା। ସୁଟିଂ ଆସିକରି ବହୁତ ହି ଭଲ ଲାଗୁଛେ। ବାକିରେ ଆଜି ଯେହେତୁ ସ୍ୟାଡ୍ ସଙ୍ଗ ହଉଛେ, ତ ନିହାତି ଭାବେ ନିଜର ମନକେ ବି ସ୍ୟାଡ୍ କରବାକେ ପଡୁଛେ। ଆଉ କ୍ୟାମେରାର ବ୍ୟାକ୍‌ରେ ଅଛନ୍ ଆମର ସୁନୀଲ ଦା। ନିହାତି ଭାବେ ମୁଇଁ ଲାଷ୍ଟରେ ତାଙ୍କର ଭିଡ଼ିଓ ପୋଷ୍ଟ କରିମି। ତ କେତେ ମାନେ କୋଅପରେଟ୍ କରୁଛନ୍ ଯେ, ଆଉ ମାନେ ସବୁବେଲେ କହୁଛନ୍ ଯେ ସ୍ୟାଡ୍, ସ୍ୟାଡ୍, ସ୍ୟାଡ୍। ତ ନିହାତି ଭାବେ ତାଙ୍କର କଥା ଶୁଣିକରି ସ୍ୟାଡ୍, ଅଟୋମେଟିକ୍ ସ୍ୟାଡ୍ ହେଇଯିବାକେ ପଡୁଛି। ଆଉ ଆଶା କରୁଛୁ ଆପଣମାନେ ଦେଖିକରି ଲାଇକ୍ କରିବେ। ବିଶ୍ୱାସ ମୋ